2024 is end and 2025 is waiting for blasting. ଇନ ଚାଲିଛେ ଆମର୍ ଚିକେନ ରନ୍ଧା, ଆଉ ସିଆଡ଼େ ଚାଲିଛେ ମଟନ। ହ୍ୟାଲୋ ଏଭ୍ରିୱାନ୍, ଆଉ କେନ୍ତା ଅଛ ସବ୍? ପୁରା ଭଲ୍ ଏକା ଥିବ। ତ ମୋର୍ ତରଫରୁ ସବକେ ହ୍ୟାପି ନ୍ୟୁ ଇୟର୍। ତ ମାନୁଛେଁ ବହୁତ ଡେରି ହେଇଗଲା, କମ୍ ସେ କମ୍ 5-6 ମାସ ହେଇଗଲା ବ୍ଲଗ୍ସଟା ନାଇଁ ଆସିପାରି, ଲେକିନ୍ ଆଜି ନ୍ୟୁ ଇୟର୍ ତ ବନାବାକେ ପଡୁଛେ ମୋକେ ବାଧ୍ୟ ହେଇକିନା, କାଏଁ କି ତମର୍ ପ୍ୟାର ଆଉ ସପୋର୍ଟ ଯେତେ ପ୍ୟାର କଲ ନା, ବହୁତ ପ୍ୟାର ହେଲା ନା। ତ 2025ରେ ନ୍ୟୁ ଷ୍ଟାର୍ଟ, ଆଉ ଯାଣା ପାଷ୍ଟରେ ହେଇଗଲା ହେଇଗଲା, 5 ମାସରେ ଭିଡ଼ିଓ ନାଇଁ ଛାଡ଼ି କିଛି କଥା ନାଇଁ, ଲେକିନ୍ 2025ରୁ ସବୁ ଭିଡ଼ିଓ ପୁରା କଣ୍ଟିନ୍ୟୁ ଆଏବା। ତ ଆଜି ଆମେ ଯାଉଛୁ ଯେନ୍ଟା କି 1 ଜାନୁଆରୀ ଏ, ତ କିଛି ନାଇଁ, ଭୋଜି ଯାଉଛୁ ଆମର୍ ପିଲାମାନେ ସବୁ। ସବୁ ଥର ଯାଇସୁଁ, ତମେ ମାନେ ତ ଜାନିଛ, ଏସୁ ବି ଯାଉଛୁ, ମଜା କର୍ମା, ମସ୍ତି କର୍ମା, ପୁରା ଫୁଲ୍ ଏନ୍ଜୟ କର୍ମା, ହେଲା। ତ ଆଉ ଇନଷ୍ଟାଗ୍ରାମର ପବ୍ଲିକ ଯେତେ ଲୋକ୍ ବି ଦେଖୁଛ, ପହିଲା ସବସ୍କ୍ରାଇବ୍ କର ୟାର, ପରେ ଦେଖବ, ହେଲା, ପୁରା ମଜା ଲାଗିଯିବା। ତ ଚାଲ କଣ୍ଟିନ୍ୟୁ ବନି ରହ ବ୍ଲଗ୍ରେ, ପୁରା ମଜା ଲାଗିଯିବା ଆଜିର ବ୍ଲଗ୍, ହେଲା। ତ ଚାଲ let's go, ପୁରା ଫୁଲ୍ ଏନ୍ଜୟ କର୍ମା। ଆଉ ଜଷ୍ଟ ବିଗିନିଂ ଇଟା ବାହାରିଛୁ, ଇଟା ଜଷ୍ଟ ଟିଫିନ୍ ପତର ଟିକେ ଖିଆ ଖୁଇ ଚାଲିଛେ। ଆଉ ଏଥର ଟିକେ କମ୍ ପିଲା ଯାଉଛୁ, କାଏଁ କି ସବୁ ପିଲା କାମ୍ ଧାମରେ ମାତିଛନ୍। ଆଉ ଛଅ ପଟ ବାହାରିଛୁ, ଛଅ ପଟ ବି ପୁରା ଆଗେ, ହେଲା। ତ ଚାଲ ପୁରା ଜୁଡ଼ି ରହ, ପୁରା ମଜା ଲାଗ୍ବା। ଆଉ ରାସ୍ତା ଏଇ ଡୁଙ୍ଗର ଆଡ଼େ ଯିବାର ଅଛି ବୋ। ଆମର୍ ଏରିଆ ଖାଲି ଡୁଙ୍ଗର ଏରିଆ, ତ ପୁରା ଡୁଙ୍ଗର ଆଡ଼େ ଯିମୁ। ଛୋଟ ୱାଟରଫଲ୍ ଗୁଟେ ଅଛେ, ହେଲା, ଦେଖାମି ତମକେ। ତ ଚାଲ ବନି ରହ। ଟାଇମଟା ରେ ଭାଇ କମ୍ ସେ କମ୍ 11 ବାଜସି ନା, ହେଲା। ଟାଇମଟା 11 ବାଜଲା ନା, ଲେକିନ୍ ଆମର୍ ପିଲାମନର ପୁରା ଠିକ୍ ଠିକଣା ନାଇଁ ନା, କି ଆମେ ଜାଗା ବି ନାଇଁ ଦେଖି ପାରବାର୍ କି କେନ ଭୋଜି କରମୁ କାଣା ବୋଲିକିନା। ଲେକିନ୍ ପୂରୁ ଯେନ କରିଥିନୁ, ହେ ଜାଗା ତ ପୁରା ପଛେ ଛାଡ଼ିଦେଲୁ ନା, ଆଗକେ ବହୁତ ଆଗେ ପଲେଇ ଆଇଲୁ ନା। ବେଲେ କେନ୍ ଏରିଆ ଯେ ଦେଖ ବୋ ତମେ, ପୁରା ଜଙ୍ଗଲ ଏରିଆ ଏଇଟା ଦେଖ, ଫୁଲ୍ ପୁରା ଜଙ୍ଗଲ ଏରିଆ ଏ, ଭୟଙ୍କର ଜାଗା ଏଇଟା। ତ ସେଥିର୍ ଲାଗି କହୁଛେଁ ମୁଇଁ କି ଆଗାଡ଼େ ୱାଟରଫଲ୍ ଅଛେ ଡୁଙ୍ଗର ଭିତରେ, ଲେକିନ୍ କେନ୍ତା କରୁଛୁଁ ଦେଖୁ, ପିଲାମାନେ ଆସନ୍ ଫିର୍ ଯିମା, ହେଲା। ଆମେ ତ ଇଲେ ବସିଛୁଁ ଭଲନୁ। ସିନ୍ this ଆମର୍ ପ୍ଲେସଟା ଏଇଟା ଏ। ଆଉ ଆମର ଭାଇମାନେ ସବୁ କାଠ ପତର ସବୁ ଯୋଗାଣ ଚାଲିଛେ, ବାକି ଜଙ୍ଗଲ ଦେଖ ଗୋଟେ ପ୍ରକାର। ଭୟଙ୍କର ଜଙ୍ଗଲ ରେ ବୁଆ। ତ ଚାଲ ତମମାନେ ପୁରା ଜୁଡ଼ି ରହିଥିବ ପୁରା ଲାଷ୍ଟ ପତ, ପୁରା ମଜା ଲାଗବା, ଇଣ୍ଟରେଷ୍ଟିଂ। ଏବେ ତ କାମ ପତର ମାନେ ଚାଲିଛେ ଟିକେ ଟିକେ, ଜଲା ଜୁଲି କରୁଛନ୍ ସେନ ଏଦେ। ତ ସବୁ କାମ ହଉ, ପରେ ଦେଖାମା। ଆମେ ଆମର୍ ପ୍ଲେସରେ ପହଞ୍ଚି ଯାଇଛୁ ରେ ଭାଇ, ଆଉ ବହୁତ ହିଁ ବଢ଼ିଆ ପ୍ଲେସଟେ, ଯେନ୍ଟା କି ଆମେ ଡୁଙ୍ଗର ଭିତରେ ଆସିଛୁ, ଆମର୍ ଜଙ୍ଗଲ ଭିତରେ। ତ ପାଣି ଟିକେ ଆସୁଛେ, ୱାଟରଫଲ୍ ଟିକେ ଟିକେ ଅଛେ, ହେଟା ଦେଖାବି ତମକେ, ପୁରା ଲାଷ୍ଟକେ ଦେଖାବି। କାଏଁ କି ଆମର ଏବେ ଟିକେ କାମ ପତର ଟିକେ ଚାଲିଛେ, ଆଉ କାଁ ବସନ୍ ଯେ ଟିକେ ପିଲାମାନେ ଟିକେ କାମ ଧନ୍ଦା ଟିକେ କରୁଛନ୍, ହେଲା, ଜୁଏ ଫୁଏ ଟିକେ ଜଲଉଛନ୍। ତ ମିନି ବ୍ଲଗ୍ ବି ବନା ଚାଲିଛେ, ତ ମିନି ବ୍ଲଗ୍ର ଟିକେ ଧ୍ୟାନ ଦେସି ମୁଇଁ। ତ ତମମାନେ ସବୁ ପୁରା ଜୁଡ଼ି ରହିଥିବ, ପୁରା ମଜା ଲାଗ୍ବା। ଆଉ ସବୁ ଟିକି ନିକି କିନା ଦେଖାବି, ହେଲା, କାଣା ହେବା କେନ୍ତା ନାଇଁ। ଇ ଲଗେ ଆମର୍ ଚିକେନ କର୍ମା, ଯେନ୍ଟା କି ମୁଇଁ ଆର୍ ମୋର୍ ବୁଆ ବନଉଛୁ, ଆଉ ସିଆଡ଼େ ଆମର୍ ପିଲାମାନେ ବନଉଛନ୍। ପ୍ଲେସ୍ ଦେଖ ଥରେ, ପାଣି ଆସୁଛେ ବୋ, ଉପରେ ଅଛେ, ଛୋଟ ୱାଟରଫଲ୍ଟେ ଅଛେ। ଆଉ ଇନରୁ ପାଣି ଆସୁଛେ, ତ ପାଣି ସୁବିଧା ବି ପୁରା ସଫିସିଏଣ୍ଟ। ଏବେ ଆମେ କର୍ମା ଚିକେନ, କଢ଼େଇ ଅଛେ, ଜୁଏ ଟିକେ ଜଲାବାର ପ୍ରୋଗ୍ରାମ ଥିଲା, ଜୁଏ ଜଲେଇ ଦେଲୁ। ସେଆଡ଼େ ଅଛନ୍, ସେଆଡ଼େ ଅଛନ୍ ଆମର ପିଲାମାନେ। ୟମି, ପୁରା ୟମି। ବାଲ୍ ରେ ଚୁ। तेरी नजरों ने धोखा की। ଲାଷ୍ଟ ଏଣ୍ଡରେ ଦେଖ, ହେଲା, କେନ୍ତା ହେବା ଯେ ଏଣ୍ଡରେ ଦେଖ। ଇନ ଚାଲିଛେ ଆମର ଚିକେନ ରନ୍ଧା, ଆଉ ସିଆଡ଼େ ଚାଲିଛେ ମଟନ, ଆଉ ଇଆଡ଼େ ଚାଲିଛେ ଯେନ୍ଟା କି ଆମର ସାଲାଡ ବନଉଛନ୍। ୟମି ଜିନିଷ୍। ଆମର ମେନ୍ ରନ୍ଧିଆ ଇ ଧନୁଯାତ୍ରା। ତ ଆମର୍ ରନ୍ଧା ବଢ଼ା ତ ସବୁ ସରଲା ବଲନି। କମ୍ ସେ କମ୍ ଏଲୁ ଆମେ ଆକ୍ଚୁଆଲି 12 ବଜେ ଏଲୁ, ଲେକିନ୍ ଜଲ୍ଦି କାମ୍ ସରଲା, ହେଟା କା ମ୍ୟାଟର୍ କରସି। ଆଉ ପ୍ଲେସ୍ ତ ଭୟଙ୍କର ଅଛେ ରେ ଭାଇ। ଖାନା ପିନା ଟିକେ କର୍ମା ଆଉ ସବୁ ତମକେ ଦେଖାମି ମୁଇଁ, ହେଲା, ଫାଷ୍ଟରୁ ଲାଷ୍ଟ ଯାଏଁ ଦେଖାମି, ହେଲା। ଏବେ ତକ୍ ବି କାମ୍ ପତର୍ ଚାଲିଛେ ତା ପିଲାମାନର୍। ସେଆଡ଼େ ହଉଛନ୍ ଆମର୍ ହିରୋ ମାନେ ଫଟୋ, ଆଉ ଇଆଡ଼େ ଚାଲିଛେ ଆମର୍ ହିରୋ ମାନର ସବୁ ଭୋଜି ପତର। ତ ଚାଲ ଦେଖଉଛେଁ କିଛି ନାଇଁ, ୱେଟ୍ କରୁଥ, ପୁରା ମଜା ଲାଗବା ହେଲା। ପୁରା ମଜା କର୍ମା, ମସ୍ତି କର୍ମା। 1 ତାରିଖ ପୁରା ଆଜି। ପ୍ଲେସ୍ ଥରେ ଦେଖ ହେଲା, ଯେନ୍ଟା କି ଆମର୍ ଗାଁରୁ କମ୍ ସେ କମ୍ 4-5 କିଲୋମିଟର ଦୂରେ ପଡ଼ବା, ଯେନ୍ଟା କି ଜଙ୍ଗଲ ଅଛେ, ଛୋଟିଆ ଛୋଟିଆ ୱାଟରଫଲ୍, ବଢ଼ିଆ ପ୍ଲେସ୍, ସୁକୁନ ବାଲା ପ୍ଲେସ୍। ଆମେ ତ କମ୍ ସେ କମ୍ 3-4 କିଲୋମିଟର ଚାଲି ଚାଲି ଆସିଛୁଁ। ଲାଷ୍ଟ ଆଡ଼େ ଦେଖାମି। ଆରେ ଆମର୍ ହିରୋ ମାନେ ଇଆଡ଼େ ହଉଛନ୍ ଫଟୋ, ଫିର୍ ଇଆଡ଼େ ଦେଖ ପାଣି ଅଛି, ଦେଖ ଦେଖଉଛେଁ ମୁଇଁ, ରହ। ପାଣି ଆସୁଛେ ତ ଏଇଟା ଗୋଟେ ସୁବିଧା ହେ ଆମର୍ ଲାଗି କମ୍ ସେ କମ୍ ହେଲା, ବହୁତ ବଡ଼ ସୁବିଧା ହେ। କାଏଁ ଯେ କି ରନ୍ଧା ବଢ଼ା ଟିକେ ଜଲ୍ଦି ସୁବିଧା ହେସି ତାର୍ ଲାଗି ନା। ଯେନ ପେନ୍ ଅଛେ ହେନ ଏକା ରାନ୍ଧବାଟା ଏକା ବେଟର୍ ହେ ଭାବସି ମୁଇଁ ତ। ଇନ ଆମର୍ ମଡେଲ୍ ମାନର୍ ଫଟୋସୁଟ୍, ଇନ ଚାଲିଛେ ଭୋଜି, ହିରୋ ମାନର୍ ସବୁ କପଡ଼ା ଲତା ଖୋଲି ଦଉଛନ୍, ତ ସେଥିର୍ ଲାଗି କହୁଛନ୍ କି ଇବାଟ ନାଇଁ ଦେଖାରେ ବହୁ ଭିଡିଓ ବୋଲଛନ୍। ରେକର୍ଡ, ଆଏ ରେକର୍ଡ ହେଇଯାଉଛି ବାଟେ ପୁରା। ଖାନା ପତର ସବୁ ସରଲା ରେ ଭାଇ, ପୁରା ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ କଲୁ। ଲାଷ୍ଟ ବେଲେ ଜାନୁଆରୀ 1 ହେ, ତମେ ତ ଜାନିଥିବ। ପୁରା ଏନ୍ଜୟ ବେଲେ ପୁରା ଏବେ ଖୋରିକିନା ଟିକେ ମାଜୁଛୁ ଆଉ କାଣା କରମୁ। ପୁରା ଖାନା ପିନା ଚିକେନ୍ ମଟନ୍ ଜାଣା ହେଇଥିଲା ହେଇଥିଲା ସବୁ। ପୁରା ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ। ତମମାନେ ପୁରା ଚିଲ୍ କର। ଲାଇଫ୍ 2025 ଅଛେ, ଯେନ୍ଟା ପାଷ୍ଟରେ ହେଲା, ପାଷ୍ଟରେ ସରିଗଲା, ଲେକିନ୍ ଏବେ ଯେନ୍ଟା 2025ରେ ଷ୍ଟାର୍ଟିଂ ହେବା, ସେଟା ଏକା ମ୍ୟାଟର୍ କରସି। ତ ଯେନ୍ଟା ଏକ୍ସ ଗଲା ଗଲା, 2025ରେ ପୁରା ତେହେଲକା ମଚାଅ, ନ୍ୟୁ ଲାଇଫ୍ ଗୁଟେ ଷ୍ଟାର୍ଟ କର। ଆଉ ଇଆଡ଼େ ଆମର୍ ଖୋରିକିନା ମାଜୁଛେ ମୋର୍ ଭାଇ। ଆଉ ଇଆଡ଼େ ଅଛନ୍ ପୁରା ସ୍କ୍ୱାଡ୍, ଖୋରିକିନା ମାଜୁ ସ୍କ୍ୱାଡ୍। ଆଉ ଆମର୍ ଇଆଡ଼େ ପ୍ଲେସ୍ ଦେଖ। ସବୁ ଖାନା ପତର ସରିଗଲା ରେ ଭାଇ, ଲେକିନ୍ ଆମର୍ ପିଲାମନି କେଁ ଖାନା ପତର ସବୁ ଛାଡ଼ି ଛୁଡ଼ା ଦେଇଛନ୍। ଇଆଡ଼େ ଦେଖୁଛ, ତିନିଟା ତୁନାରେ ଫିକି ଦେଇଛନ୍ ପୁରା ମଟନ୍, ପୁରା ମଟନ୍ ଖାଲି ପୁରା ଫୁଲ୍ କିନା ପୁରା ଛାଡ଼ି ଦେଇଛନ୍ ଇମାନେ। ଆଉ ସବୁ ତ ଏ ବାଟେ ଧୁଆ ଧୁଇ ଚାଲିଛେ, ମୁଇଁ ତମକେ ଦେଖେଇଥିବି। ଓ, କାଣା ଏରେ କର୍ମା? ଏନେ ବୋଟ୍ ମୋର୍ ସୁ ତ ହେଲଗୋ ପଡ଼ିଛେ, ଆଉ ଆଡ଼େ ତିନିଟା ଦୁନା ପଡ଼ିଛେ ମଟନ୍। କିଏ ଖାଇବ କାଏଁ? କମେଣ୍ଟ କର ଟିକେ।